Welcome to Anabati. Hello friends, ନମସ୍କାର। ମୁଇଁ ପିନି, ଆନା ମସ୍ତିରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଉ ସକାଲୁ ସକାଲୁ ବ୍ଲଗଟା ଷ୍ଟାର୍ଟ କରିଛେଁ। ଦେଖୁନ୍ ଫୁଲରୁ, ଏଇଟା ହଉଛେ ଗୁଲାପ ଫୁଲ, ଆଉ ଆମର୍ ଘର୍ ସାମ୍ନାରେ ହିଁ ଫୁଟିଛେ ଏଇଟା। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଫୁଲ ମାନେ। ତ ଭାବଲି କି ଫୁଲରୁ ହିଁ ଷ୍ଟାର୍ଟ କରମି। ତ ଦେଖୁନ୍ ଫୁଲ ମାନେ। ତାପରେ ନା ଯେନ୍ ମାନେ ନା ମୋ ଚ୍ୟାନେଲରେ ନୂଆ ଜୁଡ଼ିଛନ୍, ତାକୁ ବହୁତ ବହୁତ ସ୍ୱାଗତ। ପୁରୁଣା ମେମ୍ବର ମାନଙ୍କୁ ବି, ମୋର୍ ୟୁଟ୍ୟୁବ ମେମ୍ବର ମାନଙ୍କୁ ବହୁତ ବହୁତ ସ୍ୱାଗତ। ଯେନ୍ ମାନେ ସବସ୍କ୍ରାଇବ ନାଇଁ କରିକି ଦେଖୁଛନ୍, ପ୍ଲିଜ ଜଲଦି ଜଲଦି ଯାଉନ୍, ସବସ୍କ୍ରାଇବ କରିଦଉନ୍। ତଲେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରବେ, ଯେନ୍ଥିରେ କି ମୋର୍ ସବୁ ଭିଡିଓର ନୋଟିଫିକେସନ୍ ଆପଣମାନଙ୍କୁ ମିଲିଯିବା। ତ ଦେଖୁନ୍, ଚାଲୁନ୍ ଆଗକେ ମୁଇଁ ଯାହା ବି ହଉଛେ, ଯାଣା ବି ହଉଛେ ଦେଖଉଛେଁ। ଏଇଟା ଫୁଲରୁ ହିଁ ଷ୍ଟାର୍ଟ କରିଛେଁ, ତ ଆଗକେ ବି ସବୁ କିଛି ଭଲ୍ ହିଁ ହେବା। ଦେଖୁନ୍, କେତେ ଭଲ୍ ଲାଗୁଛେ ଫୁଲଟା ନା। ଏଇଟା ପିଙ୍କ କଲର ଫୁଲ ଆଉ ରେଡ୍ କଲର ଫୁଲ ଏବେ ନାଇଁ ଫୁଟବା, ନାହେଲେ ଦେଖେଇ ଦେତି। ରେଡ୍ କଲରଟା ନା ଆଉ ବହୁତ ବଡ଼ ହେସି ଆଉ ଫୁଲଟା ବହୁତ ଦିନ ରହେସି। ସେଇଟା 8-10 ଦିନ ଯାଏ, 10 ଦିନ ବୋଧେ ରହେସି। ତ ସେଇଟା ମୁଇଁ କାଟିଥିଲି, ତ ସେଇଟା ନାଇଁ ଫୁଟବାର୍ ତେ। ଏଇଟା ମାନେ କାଟିଥିଲି, ହେଲେ ଏଇଟା ଫୁଟିଗଲାନ ଦେଖୁନ୍। ତ ଚାଲୁନ୍, ଯାହା ବି ହଉଛେ, ଯାଣା ବି ହଉଛେ, ମୁଇଁ ଦେଖଉଛେଁ। ଆନା ଦେଖୁଛେ ମାଙ୍କଡ଼ ଅଛନ୍ ତାଲ୍ କାଲିର ହନୁମାନ ଆମର ଇନୁ। କାଣା ଦେଖୁଛୁ ବେଟା? ମାଙ୍କଡ଼। ମାଙ୍କଡ଼ ଫେରାଲେ ନ କି ସେଟା ଅଛନ୍। ଚିଙ୍ଗିରା, ଏଟା ଚିଙ୍ଗରା, କାଣା କହେଲେ? ହଁ। ମୋର୍ ଘରେ ଆଜି ରନ୍ଧା ହେବା ଚିଙ୍ଗରା। ବହୁତ ଦିନୁ ନାଇଁ ଖାଇତେ ଗୋ। ସେ ଜୁରେ ଆଘୁ ଏଟା କରୁଥିଲେ, ଏଥିରୁ ସେଟା ବଡ଼ଟା, ନା? ସେଟା ଏନ୍ତା କଲର୍ ନାଇଁ ଥାଇ, ଅଲଗା ଅଲଗା ଥିଲା, ନା? ଏଟା ଚାଷ କଲାଟା କେଁ? ଏଟା ଚାଷ କଲାଟା ବୋଧେ। ଦେଖିଆ ଦେ, ମାମା କାଣା କରୁଛନ୍। ଦେଖିଆ, ଦେଖିଆ, ଦେଖିଆ। ଚିଙ୍ଗିରି। କେଡ଼େ ବଡ଼ ବଡ଼ଟା। କେଡ଼େ ବଡ଼ ବଡ଼ଟା, ଯାଇ ତ ବେଟା। ଏରକେ ବଡ଼। ହଁ। ନା। ଆଜି ନା କରେ, ଚାବି ଦେବା ନୁ। ନା ଚାବି। ନା ଚାବି। ସେଟା କାଣା? ଫ୍ରେଣ୍ଡସ୍, ଦେଖୁନ୍, ଆମର୍ ଚିଙ୍ଗୁଡ଼ିଟା ରନ୍ଧା ସରିଗଲାନ। ଆଉ ମୁଇଁ ରେସିପିଟା ସେୟାର ନାଇଁ କରି ଆପଣମାନଙ୍କର ସାଙ୍ଗେ, ସେୟାର ନାଇଁ କରି ବୋଲେ ଆପଣମାନେ ତ ଜାନିଛନ୍ ଆମର୍ କିଚେନଟା, ଲାଇଟ୍ ନାଇଁ ଆସେ ତ କିଛି ଟିକେ ହେତେ ଜନା ନାଇଁ ପଡ଼େ। ତ ସେଥିର୍ଲାଗି ମୁଇଁ ସେୟାର ନାଇଁ କରି। ଚୁଲ୍ହି ଯଦି ରାନ୍ଧିଥିତି ନା, ବାହାରେ ସେ ଚୁଲ୍ହିଟା ବାରିଆଡ଼େ ରାନ୍ଧବାର୍କେ ପଡ଼୍ସି, ତ ସେଟା ଭଲ୍ ଲାଇଟ୍ ଆଏସି। ତ ମୁଇଁ ଗ୍ୟାସ୍ରେ ହିଁ କରିଛନ୍ ଇଟା। ବେଲେ ମୁଇଁ ନାଇଁ ସେୟାର କରି। ଦେଖୁନ୍, ଇଟା ବହୁତ ବଢ଼ିଆ ଲାଗୁଛେ ଦେଖବାର୍ ଲାଗି, ହେଲେ ଖାଇବାର୍ ଲାଗି କେନ୍ତା ଲାଗ୍ବା ଯେ ଟେଷ୍ଟ ନାଇଁ କରବାର୍ ତେ। ତ ଏଇଟା ଦେଖୁନ୍, ବହୁତ ଦିନୁ ଆଜି ଏଇଟା ବଡ଼ ଚିଙ୍ଗୁଡ଼ିଟା ଖାଇବାର୍କେ ମିଲିଛେ। ହେନ୍ତି ଆମେ ବହୁତ ଦିନ ହେଲାନ ମୁଇଁ ତ ନାଇଁ ଖାଉଥେ। ତ ଏଇଟା ଦେଖବାର୍କେ ଯେହେତୁ ଭଲ୍ ଲାଗୁଛେ, ଖାଇବାର୍କେ ବି ଭଲ୍ ଲାଗ୍ବା। ଚାଲୁ, ଆମା କାଁ କରୁଛେ? କାଣା କାଣା ଏଟା କରୁଛ? କାଣା ଖେଲୁଛ? ହଁ? କାଁ ଲାଗି ଗାଡ଼ କୁଡୁଛ? ଏ ସ୍ୱସ୍ତିକ, ତୁଇ କାଁ କରୁଛୁ? କାଣା ଥିଲୁଛୁ? ବାଲି ଥିଲୁଛୁ? ତତେ ତ ଥଣ୍ଡା ହେଇଛେ, ଆଉ ଫେର୍ କେନ୍ତା ହେଟା ଦିହେଁ ବାଲି ଦେଇ ହେଲୁନ ଯେ? ତୁଇ ତ ନାଇଁ ଗାଧୁ ପରେ, ଆଉ କେନ୍ତା ବାଲି ଦେଇ ହେଲୁ ଦିହେଁ? ଇବା, ଆନା, ଏଟା କାଣା ବନେଇଛୁ ବେଟା? କେକ୍ ବନେଇଛୁ? ତମେ କେକ୍ ବନେଇ ଜାନଲ କେଁ? ସଦା? ତମେ ହାତ ଦେଖ, କେକ୍ ଗୋଟେ ବନାଏ। ୱାଓ, cake. Thank you. ୟା, ଧସକି ଗଲା। ହେନ୍ତା କେକ୍ ବନାସ, ଧସକି ଯାଏସି କେଁ? ସ୍ୱସ୍ତିକର ହାତେ ଗୁଟେ କେକ୍ ବନେଇ ଦେତା। ସ୍ୱସ୍ତିକ, ଆର୍ ତୋର୍ ହାତେ କେକ୍ ଟେ ବନେଇ ଦେବା। ଛୁଆମାନଙ୍କର ମଜା ନ ବେଲରେ। ଏମାନଙ୍କର ବେଲ୍ ଗଦା ତ ଏନ୍ତା ବେଲ୍ ଖେଲା ସବୁବେଲେ ଚାଲିଥିବା। ତ ଆଜିର ବ୍ଲଗ୍‌ଟା ମୁଇଁ ଇନୁ ହିଁ ଏଣ୍ଡ କରମି, ଆଉ ଗୁଟେ ନୂଆ ବ୍ଲଗ୍‌ଟେ ନେଇକି ଆସ୍ମି। ସେତେବେଲେ ତକ୍ ବାଏ ବାଏ। ଦେଖୁନ୍, ବେଲ୍ ମାନେ ଗଦା ହେଇଛେ ନା, ଛୁଆମାନେ ଏଥିରେ ଏଇଟା ମଜା ମସ୍ତି କରି ଖେଲୁଛନ୍, ତାକର୍ ଟାଇମଟା ଏଥିରେ କଟୁଛେ। କେକ୍ ବନଉଛନ୍, ଘର୍ ବନଉଛନ୍, କୁଆଁ କୁଡୁଛନ୍। ତ ଠିକ୍ ଅଛେ।